ହ୍ୟାଲୋ ବୁବା ମାନେ, ରାମ ରାମ। କେନ୍ତା ଅଛ? ଆଜି ଆଉ ଗୁଟେ ଭିଡିଓରେ ସ୍ୱାଗତ କରୁଛେଁ। ଦେଖ, ଇଟା ହେଲା ମୋର୍ ଆପଲ ବାଲା ଲ୍ୟାପଟପ୍, ଯେନ୍ଟା କି ମୁଇଁ ଚୋରି ବଜାରରୁ ଘିନିଥିଲି। ଆଉ ଇତିନେ ଏକା ମୁଇଁ ମୋର୍ ସବୁ ଭିଡିଓ ଏଡିଟିଂ କରସି। ଆର୍ ଇଟା ହେଲା ମୋର୍ ପେଟ୍, ବିଚରା ରାତି ନେ ରେଙ୍ଗପୁସ୍ କରୁଥିଲା ତ ହେଥିର୍ ଲାଗି ଏବେ ରେଷ୍ଟ କରୁଛେ। ଆର୍ ଇଟା ହେଲା ମୋର୍ ଫେଭରାଇଟ୍ ନାଇଟ୍ ଡ୍ରେସ୍। ଆର୍ ଇ ରୁମ୍ ଦେଖବାକେ ଗଲେ ଇଟା ହେଲା ମୋର୍ ଲ୍ୟାପଟପ୍, ଆର୍ ଇଟା ହେଲା ମୋର୍ ଆଇନା, ଆର୍ ଏଟା ଦେଖୁଥିବ, ଏଟା ହେଲା ମୋର୍ ମେକଅପ୍ ବକ୍ସ, ପୁରା ମିଶୋ ନେ ମଙ୍ଗାଲାଟା। ଏଡ଼କି ବଡ଼ ଘରେ ନେ ଆମେ ଦୁଇ ଲୋକ୍ ଖାଲି ରହିସୁଁ, ଆଡମ ବୁବା ଆର୍ ମୁଇଁ। କାଲି ତ ଆମର୍ କ୍ଲକ୍ ଟାୱାର ନେ ଯମୁନା ବାନ୍ଦର ନାଚିଛେ ଆଡ଼େ ବୁଆ। ଆଡମ ଚାଚା ତ ଗ୍ୟାରେଣ୍ଟି ଦେଖି ଦେଇଥିବେ ଏକା, ଆର୍ ଏବେ ଶୋଇଥିବେ। ଯେ ଆଡମ ଚାଚା ତ ସତକି ସତ ଶୋଇ ଦେଇଛନ୍ ଆଡ଼େ ବୁଆ, ଭିଡିଓ ବନେଇ ଯିମୁ ବୋଲିଥିଲି ଯେ। ଇ କୁମ୍ଭକର୍ଣ୍ଣ ଆରେ ବି ଉଠସି ତା, ଏବେ ମକେ ଗୁଟେ ଲୋକକେ ଏକା ଭ୍ଲଗ୍ ଭିଡିଓ ବନାବାକେ ଏକା ପଡ଼ବା ନା। ଆମର ଆଡମ ବୁବା ରୁମ୍ ଦେଖି ପାରୁଥିବେ, ସାମନାରେ ତିନିଟା ସିନେରୀ ଫଟୋ ଚିପକା ହେଇଛେ, ତାଲ ଗଛ ଗୋଟେ ରଖା ହେଇଛେ। ଏବେ ତାକର ବାଥରୁମ୍ କେ ଟିକେ ଯାଉଁ। ହେନ୍ତା ତ ଦେଖବାକେ ଗଲେ ଆମର ଆଡମ ବୁବା କେବେ ଗାଧନ୍ ନାଇଁ। ହେଟା ଖାଲି ଲୋକ୍ ମାନଙ୍କର ପାଖେ ଦେଖାଇବା ଲାଗି କେବେ କେନ୍ତା ମାସକେ ଥରେ, 2 ମାସକେ ଥରେ ଗାଧୁଥିସନ୍। ଦେଖ ବୁବା ମାନେ, ମୁଇଁ ଏବେ ଗାଧି ଗୁଧା କରି ଆସି ସାରଲି। ଗାଧି କରି ଆସଲା କେ ମୁଇଁ କେତେ ହ୍ୟାଣ୍ଡସମ୍ ଦିଶଛେ। ମୋର୍ ଦାଁତ ତ ଲାଖି ଯିବା ପରି ଲାଗୁଛେ। କାଲକେ ପରକେ ଏକା କନିଆ କୁନି ଦେଖି ଯିବାର ଅଛେ ନା। ଆଜ୍ ବରମୁଣ୍ଡା ନେ ଶୁକ୍ରବାର ବଜାର ବସିଛେ। ଯାଉଁ ଟିକେ ସପିଂ କରମୁ। ଏବେ ଦେଖ ମୋର୍ କାର କଲେକ୍ସନ। ଗୋଟେ କଲା କାର, ଆର୍ ଗୋଟେ ଜିପ୍, ଆର୍ ଗୋଟେ ଧଲା କାର। ଇ ତିନିଟା ଭିତରୁ ଆମେ ନେମୁ ଜିପ୍। କେଁ କାଜେ କି ଜିପ୍ ନେ ଭିଡିଓ ବନାବା ଲାଗି ପୁରାପୁରି ସହଜ ହେସି ନା। ତ ଦେଖି ପାରୁଥିବେ ବୁବା ମାନେ, ଏବେ ଆମେ ଆସି ସାରଲୁ ନା କ୍ଲକ୍ ଟାୱାର କେ। କାଲିର ଗାଇଲେ ଯମୁନା ବାହାର ନାଟିଥିଲା। ଇଲକେ ପୁରା A two Z ସବୁ ସାମାନ ମିଲସି ନା। ସବୁଠାରୁ ଖୁବ୍ ଚଲବା ଦୁକାନ ବେଲେ ହେଲା ଆମର ମହାବତ କା ପାନ ଦୁକାନ। ଇ ଦୁକାନ କେ ଦେଶ ବିଦେଶରୁ ଲୋକ୍ ପାନ ଖାଇ ଆସନ୍। ଯେନ୍ତା କି ଚୀନ, ଜାପାନ, ପାକିସ୍ତାନ, ଆଫଗାନିସ୍ତାନ, ଗଲିନା ମାଲିକର ତ ପୁରା 50% ଇଲକୁ ଏକା ମିଲି ଯାଏସି ନା। ଆର୍ ଏଡ଼କି ବଡ଼ ଦୁକାନର ମାଲିକ ହେଲେ ଆମର ସବୁ ଲୋକର ଫେଭରାଇଟ ଆଲୋକ ବୁବା। ଆର୍ ଆସଲୁ ନା କେଙ୍ଗା ଭିକାରୀ, କାଲିର୍ ଉଧାର ଖେଲା ପଇସା କେବକେ ଦେବୁ କୋ? ହଁ, ବୁବା ମାନେ, ହେଟା ମୁଇଁ ମଜାକ କରୁଥିଲି। ଇତାର ପାନ କେହି ବି ଖେଇ ନି ଆସବ, ଢେକୁନ ଢେକୁନ ଲାଗ୍ସି। ହେଟା ତ ଲୋକ୍ ମାନେ ଖାଲି ଦେଶ ବିଦେଶରୁ ଇତାର ଦୁକାନ ପାଖେ ଥୁକି ଆସନ୍। ହଁ, ୟୁଟ୍ୟୁବର ଦା ଭୁଲ ହେଇଗଲା ଆରେ ବୁଆ। ତମେ ଉଧାର ପଇସା ନେଇ ଦେଲିନି, ପଛେ ଦେବ, ତମର ଭିଡିଓ ନେ ମୋର ଦୁକାନର ଟିକେ ତାରିଫ କରିଦେବ। ହଁ, ମାତ୍ର ହେଥି ଲାଗି ଏକ୍ସଟ୍ରା 150 ରୁପିଆ ଚାର୍ଜ ଲାଗବା। ମୁଇଁ ଜାନିଥିଲି ନା, ଇ ଗୋଟେ ଚାଲାକି ଲୋକ୍ ହେ। ହଁ, ହେଟା ମୁଇଁ ମଜାକ କରୁଥିଲି। ତ ଆଲୋକର ପାନ ସବୁ ଲୋକ୍ ଖେଇ ଆସବ, କାଏଁ ଯେ କି ଆଲୋକର ପାନ ପୁରା ଖାଣ୍ଟି ପାନ ହେ। एकदम इन्होंने वक्त बदल दिया, जज्बात बदल दिए, जिंदगी बदल दी। ଆରେ ଇତାର ସଙ୍ଗେ ଲାଗି କରି ଅଛେ ଆମର ଗୁପଚୁପ ଦୁକାନ। ଇଟା ପୁରା ବରମୁଣ୍ଡାର ନମ୍ବର 1 ଗୁପଚୁପ ଦୁକାନ। ଇଲକେ ଏକା ଆଲୋକ, ରୋନାଲ୍ଡୋ, ସ୍କାଇଲର ସବୁ ଲୋକ୍ ଗୁପଚୁପ ଖାଇ ଆସନ୍। ତମେ ମାନେ ବି ଇଲକେ ଗୁପଚୁପ ଖାଇ ଆସବ, ମୁଇଁ ସକୁରାକେ କହି ଦେଇଥିବି, ସେ ତମମାନକେ 50% ଡିସକାଉଣ୍ଟ ନେ ଦେବା। କାଣା ବ୍ଲଗର ବୁବା, ଗୋଟେ ପ୍ଲେଟ ଲଗାବି କେଁ? ଯା ରେ, ମୁଇଁ ଏନ୍ତା ସେନ୍ତା ଗୁପଚୁପ क्या बोला तूने? ମୁଇଁ ପୁରା ଖାଣ୍ଟି ଆର୍ ଖଟା ଝୋଲ ମିଶାଲା ଗୁପଚୁପ ଖାଇସି। ଆର୍ ଇଟା ହେଲା ଆମର ଗ୍ଲୁୱାଲ ଦୁକାନ, ଇଲକେ ପୁରା ଫ୍ଲିପକାର୍ଟ ରେୟାର ଠାରୁ ବି ରେୟାର ଗ୍ଲୁୱାଲ ମିଲି ଯାଏସି। ଆମର ଆଡମ ଲାଗି ଗୋଟେ ନେଇଦେଲେ ଭଲ ହେତା, କେଁ ଅଧିକ ତାର ଲାଗି ଗୋଟେ ବି ସ୍କିନ୍ ନେଇ ନା। ଏ ଦେଖ ରେ, ଏଇ ଯେ ଆମର କ୍ରିମିନାଲ ବ୍ଲଗର, କେନ୍ତା ଅଛ ଦା? କି ମନେ ରେ? ଦା, ଆମେ ମନେ ତମର ସବସ୍କ୍ରାଇବର ହେ, ତମର ସବୁ ଭିଡିଓ ଦେଖସୁଁ। ଓ, ଧନ୍ୟବାଦ ଭାଇ ମାନେ, ତମ ମାନେ ଆମକେ ଏତ୍କି ସପୋର୍ଟ କରସ, ମିଲିକରି ଭଲ ଲାଗଲା। ଏବେ ମୁଇଁ ଚାଲଲି। ହଁ, ଟିକେ ଚାବ ଦା, ଆମକେ ବି ତମର ଭ୍ଲଗ ନେ ଆସବାକେ ଦିଅ। ହଁ, ମାତ୍ର 5 ସେକେଣ୍ଡ ଲାଗି ହେଲେ 100 ଟଙ୍କା, ଆର୍ 5 ମିନିଟ୍ ଲାଗି ହେଲେ 150 ଟଙ୍କା ଲାଗବା। ଏଟା ସବୁ ବ୍ଲଗରର ଜନ୍ମଗତ ଅଧିକାର। ହଁ ଦା, 150 ଟଙ୍କା ଦେଇଦେମୁ, ଆଗ ଭ୍ଲଗ ନେ ତ ନିଅ ତ। ହଁ, ତ ବୁବା ମାନେ, ମୁଇଁ ଆସିଥିଲି ଆମର ଶୁକ୍ରବାର ବଜାର, ଆର୍ ମକେ ମିଲିଗଲା ଆମର ଧର୍ମଗଡ଼ର କେତେଟା ସବସ୍କ୍ରାଇବର ମାନେ। ହଁ, ତ ଭାଇ ମାନେ, ତମମାନକେ ମୋର ଭ୍ଲଗ ନେ ଆସିକେ କେନ୍ତା ଲାଗୁଛେ? ହଁ ଦା, ଖୁବ୍ ଭଲ୍ ଲାଗଲା ତମର ଭିଡିଓ ନେ ଆସିକରି। ସତ୍ କହେବାକେ ଗଲେ ତ ତମେ ଗୋଟେ ବଢ଼ିଆ ବ୍ଲଗର ହେ। ସବୁ ଲୋକକେ ତମର ଭିଡିଓ ନେ ଆସବାକେ ଦେସ। एकदम इन्होंने वक्त बदल दिया, जज्बात बदल दिए, जिंदगी बदल दी। ହେଥିରେ କାଣା ଅଛେ, ତମେ ମାନେ ତ ମୋର ଭାଇ ହେ, ତମେ ମାନେ ଯେତେ ବି ଚାହେଁ ତୁମେ ମୋର ଭିଡିଓ ନେ ଆସିପାର। ଆରେ ବେଡ଼ା ମାନେ, ଅଡିଏନ୍ସ କେ କହିଦିଅ ଚ୍ୟାନେଲ କେ ଲାଇକ୍ ଆର୍ ସବସ୍କ୍ରାଇବ କରିଦେବା ଲାଗି। ହଁ ବୁବା ମାନେ, କ୍ରିମିନାଲ ଗୋଟେ ଖୁବ୍ ଭଲ୍ ବ୍ଲଗର ହେ, ସେ ତାର ଚ୍ୟାନେଲ ରେ ଖୁବ୍ ମେହନତ କରସି। ସବୁ ଲୋକ୍ ତାର ଚ୍ୟାନେଲ କେ ସବସ୍କ୍ରାଇବ କରିଦେବ। ବହୁତ ବହୁତ ଧନ୍ୟବାଦ ଭାଇ ମାନେ। ବାଏ ବାଏ, ତମମାନେ ସହ ମିଲିକରି ଖୁସି ଲାଗଲା। ଏବେ ମୁଇଁ ଯିବି ମୋର ବହୁତ ବଡ଼ ସାଙ୍ଗ ପାଖେ ଗୋଟେ, କାଁ ଯେ ସେ ଆର୍ ମୁଇଁ କଥା ହେଇଥିଲୁ ସାଙ୍ଗେ ୟୁଟ୍ୟୁବ ଚ୍ୟାନେଲ ଖୋଲବା ଲାଗି। ତ ଚାଲ ଯାଉଁ। ଆରେ 1 ମିନିଟ୍ ବୁବା ମାନେ, କିଏ ଗୋଟେ କଲ୍ କଲା ନା। ବ୍ଲଗର ସାଙ୍ଗେ। ତ ଏବେ ଚାଲ, ତାର ସାଙ୍ଗେ ଟିକେ ଭେଟମା। ଆମର ଦୁଇ ଲୋକ ସାନ ବେଲେ ସ୍କୁଲ ନେ ପଢଲା ବେଲେ ଏକା ୟୁଟ୍ୟୁବ ଚ୍ୟାନେଲ ଖୋଲମୁ ବୋଲିକରି ଭାବିଛୁ। हेलो गाइस, कैसे हो? मैं हूं मिस्टर इंडियन का छोटा भाई और आज मैं एक बहुत बड़ा और खतरनाक सा एक्सपेरिमेंट करने जा रहा हूं। एक्सपेरिमेंट ये है कि क्या आप लोग जानते हो, 500 रॉकेट को एक लैपटॉप के साथ बांधकर उसे उड़ाया जाए तो उसका हाल क्या होगा? क्या ये एलियंस तक पहुंचेगा? नहीं। तो आज हम यही पता लगाने वाले हैं। କାଣା ରୋକ ବାବୁ, ତୋର ଭିଡିଓ କେନ୍ତା ଚାଲିଛେ? ହଁ, ତୋର ବ୍ଲଗ ଭିଡିଓ ଚାଲିଛେ କି ରେ? हम भी ऑडियंस के ଟିକେ ବତାସୁଁ। तो गाइस, क्या होगा अगर मिस्टर इंडियन हैकर यानी कि मेरी भैया की 100 साल के लिए नीचे दफनाई गई चीजें को अगर निकाल दे तो क्या होगा? ये सोचने वाली बात है ना? अगर हम आईफोन को लेटरिन में डाल दे तो क्या आईफोन सोना बन जाएगा? ହଁ ବୁବା, ଆର୍ କେନ୍ତା ଅଡିଏନ୍ସ କେ ଆମର ଖତରନାକ ଏକ୍ସପେରିମେଣ୍ଟ ବି ବତାଅ। हाँ गाइस, अगर हम एक बाइक के दो टायर निकाल दे तो क्या होगा? ଆରେ ଭକୁଆ, ତୁଇ ଏତ୍କି ବି ନାଇଁ ଜାନୁ, ହେନ୍ତା କଲେ ତ ବାଇକ୍ ନାଇଁ ଚାଲେ ନା। हाँ देखो, हमने इस बाइक के दोनों टायर निकाल दिए थे। ହଁ, ଯେ ତୋର ବାଇକ୍ ର ହାଲତ କେନ୍ତା ହେଲା? ଖଣକ ବି ନାଇଁ ଚାଲିଥିବା ନା। ହଁ, ଆରେ ଦେଖ, ଆମେ ଏଇ ବାଇକ୍ ର ଦୁଇଟା ଟାୟାର ନିକଲି ଦେଇଥିଲୁ, ତାପରେ ଏଇ ଚାଲି ନାଇଁ, ପୁରାପୁରି ଉଡ଼ଲା। हाँ गाइस, बचपन से मुझे ऐसे खतरनाक एक्सपेरिमेंट करने का शौक था, इसलिए मैंने एक्सपेरिमेंट चैनल शुरू किया। ହଁ, ଜିଗା ରୁହ, ତୁଇ ସତେ ମିଷ୍ଟର ଇଣ୍ଡିଆନ ହ୍ୟାକର ର ଭାଇ ଏକେ। ମୁଇଁ ତୋର ସାଙ୍ଗ କରି ବିଆ ଜାନଲି। ଏ ଭକୁଆ, ବ୍ଲଗ ଭିଡିଓ ନେ ସତ୍ କଥା ମାନେ ନାଇଁ କହନ୍। ତୁଇ ଯା ବାଟେ ବ୍ଲଗ ଭିଡିଓ ବନେଇ। ତ ବୁବା ମାନେ, ଆମେ ସପିଂ ବି କରି ସାରଲୁ, ମୋର୍ ବ୍ଲଗର ଦୋସ୍ତ ସାଙ୍ଗେ ମିଲି ସାରଲୁ। ଏବେ ଅଛୁ ମୁଇଁ ବରମୁଣ୍ଡା ମେନ୍ ରୋଡ ନେ। ମୁଇଁ ତମକେ କୁଛ ରୋମାଣ୍ଟିକ ସୁନାସୁଁ। तेरा नहीं तेरा कोई दोष दोष, तेरा हुस्न ही जबरदस्त दस्त, तू चीज बड़ी है मस्त मस्त, तू चीज बड़ी है मस्त, तू चीज बड़ी है मस्त मस्त। मैं चीज बड़ी हूँ मस्त। ଏରେ ଲାଲ ଭେଜରା, କେ ଗୀତ ଚଲେଇଛୁ? ତୋକେ ଥାନାକେ ଯିବା ଲାଗି ମନ ଲାଗଲାନ। ଆଜ୍ଞା, ଏଥିରେ କାଣା ଅଛେ? ସବୁ ଲୋକର ଅଧିକାର ଅଛେ ଗୀତ ବଜାବାର। ଅଧିକାର ତ ସବୁ ଲୋକର ଅଛେ ଯେ, ତୁଇ କେ ପ୍ରଧାନମନ୍ତ୍ରୀ ଯେ ମେନ୍ ଛକ୍ ନେ ବଜାବୁ? ନାଇଁ ସାର୍, ମୁଇଁ ତ ଗୁଟେ ସାଇଡ୍ ନେ ଥିକରି ଗୀତ ବଜାଉଥିଲି। ଓ ହେନ୍ତା କେଁ? ତୁଇ ଆଗ ତୋର ଚେର୍ ବାଟେ ଦେଖ ତା, ତାପରେ ତୋର ଯେ ମନ ସେ ଗୀତ ବଜାବୁ। ଚାଲ୍ ଏବେ ଥାନାକେ, ତୋର ବ୍ଲଗ ଭିଡିଓ ନଶା ଉତରଉଛେ। खत्म। बाय बाय, टाटा, गुड बाय, गया। ତ ବୁବା ମାନେ, ଏନ୍ତା ଭିଡିଓ ଆର୍ ଦେଖବା ଲାଗି ଚ୍ୟାନେଲ କେ ସବସ୍କ୍ରାଇବ କର।